ବାଟେ ଗଲା ବେଲେ ଆମକେ ଗୁଟେ ଦୃଶ୍ୟଟେ ଦେଖବାର୍ ଲାଗି ମିଲଲା, ଯେନେ କି ମା ବୁଆ ପକୋଡ଼ି ଛାନବାର୍ ସାଙ୍ଗେ ସାଙ୍ଗେ ଛୁଆ ତରାରେ ବସିକିରି ପାଠ୍ ପଢୁଛେ। ଏନ୍ତା ଦୃଶ୍ୟ ଦେଖବାର୍ ଲାଗି ମିଲିଛେ, ଯେନ୍ ଜାଗାରେ ଗୁଟେ ଛୁଆ ମେହନତ କରିକିରି ସେ ଆଦର୍ଶ ବିଦ୍ୟାଲୟରେ ତାର୍ ଜାଗା ରଖି ପାରିଛେ। ତ ଇ ବାବଦେ ତାଙ୍କର୍ ମା ବାପା ଆଉ ସେ ଛୁଆ କାଣା କହୁଛନ୍, ଆସୁନ୍ ଜାନମା ଇ ଭିଡିଓ ନେ। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। The movement of the earth around the sun is a part of the called revolution. ମୋର୍ ଛୁଆ କମଲଗାରେ ପଢୁଛେ, ଆଉ ଭଲ୍ କରି ପଢୁ, ଭଲ୍ କରି ଉନ୍ନତି କରୁ। କାଣା କହେବେ ଆପଣଙ୍କର ଛୁଆକେ? ଆପଣ ଦୁକାନରେ ବସେଇକିରି ଇ ଜାଗାରେ ଆପଣ ହୋଟେଲ ଗୁଟେ ଖୁଲିଛନ୍ ଛୋଟିଆଟା, ହଁ, ରୋଡ ତରାରେ। ହଁ। ସେନେ ଆପଣଙ୍କର ଛୁଆକେ ଆମେ ଦେଖଲୁ ପଢବାର୍ ଲାଗି ମିଲଲା। ହଁ। ତ କାଣା କହେବେ ଇ ବାବଦରେ ଆପଣ? ଆମ ଘରେ କିଏ ନାଇଁ, ଆମେ ତିନି ଜଣ ଅଛୁଁ। ଆଉ ସେ କମଲଗାରୁ ଆସି ଆଉ ଇନେ ପାଠ୍ ପଢ଼ସି, 30 କିଲୋମିଟର ଅଛି। କେନ୍ତା ଯାଏସି ଛୁଆ ସେନ୍କେ ପଢବାର୍ ଲାଗି? ଆମେ ଗାଡ଼ି ଭଡ଼ା କରିଛୁଁ, ମାସି 3000 ଦେସୁଁ। ହଷ୍ଟେଲର ସୁବିଧା କରମୁ କହିକରି ବସ୍ ମାନେ ଦେବା ଲାଗି ସ୍କୁଲ ବାଲେ କହିଥିଲେ କି ସେଟା ନି ହୋଇ ପାଇଛେ ବେଲେ ଆମେ ନିଜେ କରିଛୁଁ। ଆଉ ମାସକ 3000 ଟଙ୍କା, ମାସକ 3000 କେନେ ହଉଛେ, ଆମେ ତ ଗରିବ ଲୋକ। ଆଉ ଯେବେ କମାଲେ ତେବେ ଖାଉଛୁଁ। ଦୁକାନଟା ହଉଛେ ଇଟା ମାସେ 1.5 ମାସ ହଉଛେ। ମାନେ ଛୁଆ ଲାଗି ହିଁ ଆପଣ? ହଁ, ଛୁଆ ଲାଗି। ମୋର୍ ଛୁଆ ଭଲ୍ କରି ପଢୁ, ଭଲ୍ କରି ଉନ୍ନତି କରୁ, ମୋର୍ ଛୁଆ କିଛି ଗୁଟେ ପାଇଯାଉ। ଆପଣ କେତେ ପଢିଛନ୍ ଆଜ୍ଞା? ମୁଇଁ 5 ପଢିଛେଁ ଯେ ମୁଇଁ ଭି ତ ମୁରୁଖ, କିଛି ଜାଣବାର୍ ନି କିଛି ନି, ହେଥିର୍ ଲାଗି ମୁଇଁ ହୋଟେଲ ଖୋଲିଛେଁ। ମୋର୍ ଛୁଆ ପାଠ୍ ପଢୁ, ଭଲ୍ ଉନ୍ନତି କରୁ ଦୁନିଆ ଥି। ତ ଆପଣ ଇତାକେ ଇ ଜାଗାରେ ଆନିକିରି କାଁଜେ ପାଠ୍ ପଢଉଛନ୍? ସେ ତ ଘରେ ବି ପାଠ୍ ପଢି ପାରବେ। ସେ ଘରେ କିହେ ନି, ଆମେ ତ ଗରିବ୍ ଲୋକ୍, ମୋର୍ ମା ବୁଆ ବାହାରେ ଅଛନ୍। ହଁ, ଦୁକାନଟେ ଦେଇଛୁଁ, ଆଉ ହେଇ ରୋଜଗାର୍ ଥି ଆମର୍ ଛୁଆକେ ଆଦର୍ଶ ପାଏଲା ତ, ବେଲେ ହେଇ ରୋଜଗାର୍ ଥି ତାକେ ପାଠ ପଢ଼ା ଇଏ କରୁଛୁଁ। ଆପଣ କେତେ ପଢିଛନ୍ ମ୍ୟାଡମ୍? 7 କ୍ଲାସ୍ ପଢିଛେଁ। 7 କ୍ଲାସ୍ ପଢିଛନ୍। ହଁ। ଆପଣ ଭାବିଥିଲେ ଆପଣଙ୍କର ଛୁଆ କେଭେ ଆଦର୍ଶ ପାଏବା କହିକିରି? ନାଇଁ, ଭାବିନି ଆମେ କେବେ ଆଦର୍ଶ ପାଇବା କହିକରି। ଆଉ ମୋର୍ ଛୁଆ ମେହନତ କରି କରି ଆଦର୍ଶ ପାଇଛେ, ଆଉ କମଲଗା ଆଦର୍ଶ ସ୍କୁଲରେ ପାଠ ପଢୁଛେ। ଏତେ ଦୂର୍ ସେ ଯାଉଛେ, କେନ୍ ପ୍ରକାର ଆପଣ ମାନେ ତାର୍ ଖର୍ଚ୍ଚା ଉଠଉଛନ୍? ଉଠଉଛୁଁ ଖର୍ଚ୍ଚା, ଇ ଦୁକାନର ଯେନ୍ ମଜୁରୀ ପଇସା ବାହାରୁଛେ, ସେଇ ପଇସାରେ ତାର୍ ରୋଜଗାର ଇଏ କରୁଛୁଁ। ଟିଉସନ୍ ପଢ଼ିଲି ଆଉ ମେହନତ କରଲି ଆଉ ଘରେ ବି ପଢ଼ି ପଢ଼ି କରି ପାଇଲି। ବେଲେ ତମେ ଏଖେନ୍ ଇ ରାସ୍ତା ତରାରେ ତମର୍ ମା ଯେନେ ପକଡ଼ି ଛାନୁଛନ୍, ସେନେ ବସିକିରି ପାଠ୍ ପଢୁଛନ୍? ଦିନେ ମୋର୍ ମା ବାପା ମୋର୍ ଲାଗି ବହୁତ କଷ୍ଟ କରୁଛନ୍, ସେଥିର୍ଲାଗି ମୁଇଁ କାଣା ବନି କରି ଦେଖାବି ତାହାକୁ। କାଣା ବନବାର୍ ମନ୍ ଅଛେ? ଟିଚର। ଟିଚର ବନି କରି ମୋର୍ ଲେଖେ ଛୁଆମାନକେ ପଢ଼ାବି ଆଉ କାଣା ଗୁଟେ ବନି କରି ଦେଖାବି। ରୀତା ନାୟକ କହିକିରି ଗୁଟେ ଟୁକେଲ୍, ଯେ କି 6 କ୍ଲାସ୍ ପଢୁଛେ, ହେଟା ବି କମଲଗା ଆଦର୍ଶ ବିଦ୍ୟାଲୟରେ ସେ ତାର୍ ଜାଗା ରଖି ପାରିଛେ। ତାର୍ ମା ବାପା ଭଲ୍ କରି ପାଠ୍ ନି ପଢ଼ି, ଜଣେ ପଢ଼ିଛେ 5 ଆଉ ଜଣେ ପଢ଼ିଛନ୍ 7। ହେଲେ ଭିଲ୍ ସେ ଇମାନଙ୍କର୍ ନୁ ବି ଆଗେ ଯାଇକିରି କିଛି ଗୁଟେ ବନିକିରି ଲୋକମାନକେ ଦେଖେଇ ପାରବା କହିକିରି ସେ କାନ୍ଦି କାନ୍ଦିକିରି କହୁଛେ କି ମତେ ଟିଚର ବନବାର୍ ଅଛେ, ଟିଚର ବନିକିରି ମୋର୍ ଲେଖେ ଛୁଆମାନକେ ମୁଇଁ କିଛି ପଢ଼େଇକିରି ସେମାନକେ କିଛି ଗୁଟେ ବନାବି କହିକିରି ମୋର୍ ଆଶା ଅଛେ କହିକିରି ସେ ରୀତା ନାୟକ କହେଲେ। ତ ଆଜିର୍ ଭିଡିଓ ନେ ଏତ୍କି ଥିଲା। ଆପଣମାନକୁ ଆମର୍ ଭିଡିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଫେସବୁକରେ ଦେଖୁଥିଲେ ଲାଇକ୍ କରିଦେବେ, ସେୟାର କରିଦେବେ, ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ ନିଶ୍ଚୟ କରିଦେବେ। ଏନ୍ତା ସବୁ ଭଲ୍ ଭଲ୍ ଭିଡିଓ ଆପଣମାନଙ୍କନିକେ ପହଞ୍ଚୁଥିବା ଯଦି ଆପଣମାନେ ଦେଖୁଥିବେ ପହରା। ମୁଇଁ ଶିବାନୀ ଦେ, ଜୁହାର।